ଚାବି ଭିତରେ ଥିଲେ ତ ନିଶ୍ଚିତ ଚାବି ଦେଇଥାନ୍ତା। ଦୋକାନ ଭିତରେ ଦୁଇଟି ଭାଲୁ ଛୁଆ, ମା ଦୁଇ ଜଣ ପଶିକି ରହିଲେ, କିଛି ସମୟ ପଶିକି। ଜଗଦୀଶ ପଟେଲ, ଆପଣମାନେ ଜାଣୁଥିବେ ଆଜିକାଲି ଯେନ୍ ପ୍ରକାରେ ଭାଲୁ ଜଙ୍ଗଲ ଛାଡ଼ି ସହରରେ ବୁଲି ଆସନ୍। କିଛି ଦିନ ପୂର୍ବେ ଆସିଥିଲା ରେଲୱେ ଷ୍ଟେସନ, ତାପରେ ଭୋକେସନାଲ କଲେଜ ବି ଆସିଥିଲା, ଆଉ କାଲି ପରଦିନ ଏକା ଆପଣମାନେ ଦେଖିଥିବେ, ଏଇ ଆମର ଷ୍ଟେଟ୍ ବ୍ୟାଙ୍କ ଭିତରେ ବି ଆସିଥିଲା, MI office ବି ଆସିଥିଲା। ଆଉ ହେନ୍ତା କାଲି ସନ୍ଧ୍ୟା ସମୟରେ ଆମର ଯେ ଷ୍ଟାଡିୟମ ପାଖରେ ଅଛେ, କେତେ କମ୍ପ୍ଲେକ୍ସ ଅଛେ, ସେ ଭିତରେ ପଳେଇ ଆସିଥିଲା। ତ ଜାନମା ସେ ଭିତରେ ଯେତେବେଲେ ଭାଲୁ ପଳେଇ ଆସିଲା, ଲୋକମାନେ କେନ୍ତା କରି ବଚଲେ ଆଉ ଚେଷ୍ଟା କଲେ, କେନ୍ତା କରି ସେ ବିପଦରୁ ଦୂର ହେଲେ। ତ ଆଜ୍ଞା। କେନ୍ତା କରି ବି ଟିକେ ଆଜ୍ଞା, କେନ୍ତା କରି ପ୍ରଶାସନ ବିଶେଷ କରିକି ତାକେ ବାହାରକେ ନେଇକରି ଯନ୍ତାରେ ଧରିକରି ହଉ କି ଟ୍ରାଙ୍କୁଲାଇଜ୍ କରିକରି ହଉ, ଯେନ୍ତା କରି ପାଖେ ପାଖେ ଜଙ୍ଗଲ ଲାଗିକରି ଅଛେ, ସେମାନେ ଜଙ୍ଗଲରେ ଖାଇବାକେ ପଳେଇ ଆଉଛନ୍ ସେ ଜାମୁ ଫାମୁ ଖାଇବାର୍ ଲାଗି। ତ ସେ ତ ଆସିକି ଯାଉଛନ୍, କିଛି କଥା ନାଇଁ। କେତେବେଳେ କେନ୍ ଲୋକ୍ ଯଦି ହାବଡ଼େ ପଡ଼ିଗଲା ବେଲେ ସେ ଶିକାର ହେଇଯିବା। କାଲି ଯେନ୍ ହିସାବରେ ମାନେ ଇଟା ହଉଛେ ମାଇ ଭାଲୁ ଏ, ଛୁଆ ଧରିକି ବୁଲୁଛେ। ମାଇ ଭାଲୁଟା ଭାରି ରାଗି ଏ, ତାର୍ ଛୁଆ କାଣା ହେଇଯାଲେ ସେ ସାଙ୍ଗେ ସାଙ୍ଗେ ଆଟାକ୍ କରିଦେସି। ତ ଧରବାର୍ ଲୋକ୍ ସେ ଫରେଷ୍ଟ ବାଲା ବି ଯେନ୍ ବୁଲୁଛନ୍ ସାଙ୍ଗେ, ତାଙ୍କୁ ବି ଟିକେ ସେଫ୍ଟିରେ ରହିକରି କେନ୍ତା କରି କରବେ ଆଉ ଜଲ୍ଦି ତାକେ ଧରିକରି ବାହାର କରିଦେଲେ ପବ୍ଲିକ୍ ଟିକେ ସୁରକ୍ଷିତରେ ବୁଲି ପାରବେ। ବାହା ବରପନ୍ ସିଜନ୍ ଏ, ସମସ୍ତେ ଇଆଡ଼େ ସିଆଡ଼େ ବରାତି ଆସୁଛେ, ସେ ହଉଛେ, ହେତେବେଳକେ ଲୋକ୍ ଭିଡ଼ ରହୁଛନ୍, ଯଦି ଢୁକି ଗଲା ବେଲେ ଅଣାୟତ୍ତ ଆଟାକ୍ କରିଦେବା ସମସ୍ତଙ୍କୁ। ତାର୍ ଲାଗି ଟିକେ ପ୍ରଶାସନକୁ ନିବେଦନ ଆପଣଙ୍କର ମାଧ୍ୟମରେ, କେନ୍ତା କି ତାକେ ଟିକେ ଭଲ୍ କରି ରେସ୍କ୍ୟୁ କରିକିରି ବାହାରେ ଜଙ୍ଗଲରେ ଛାଡ଼ିଦେଲେ ଭଲ୍। କିଛି ଦିନ ପୂର୍ବେ ଆମର୍ ଶାଖାତୋରାର ଜଣେ ଉତ୍ତର କୁମାର ଶବରକେ ଭାଲୁ କାମୁଡ଼ିଥିଲା ଆଉ ତାଙ୍କେ ଏବେ ହସ୍ପିଟାଲାଇଜ୍ ଅଛେ। ତ ହେନ୍ତା ଆମର୍ ଯେନ୍ ଦାଦାର ଗୁଟେ ଦୁକାନ ଥି ପଲେଇ ଆସିଥିଲା କାଲି ସନ୍ଧ୍ୟା ବେଲେ ଭାଲୁ, ସେମାନେ ପଚରାମା କି ସେମାନେ କେନ୍ତା ଭୟ ଲାଗୁଛେ କି ନାଇଁ ଲାଗବାର କି କାଣା ତାଙ୍କର ଅନୁଭବ କଲେ କାଲି ଯେତେବେଲେ ଭାଲୁ ଆଇଲା ଆଉ କାଣା ପ୍ରଶାସନକୁ ଅନୁରୋଧ କରୁଛନ୍। ତ ହଁ, ଯେତେ ଭାଲୁ ଆସିକି ପହଞ୍ଚିଗଲା ଦୋକାନ ପାଖରେ, ମୁଁ ସେଥିପାଇଁ ଭୟଭୀତ ହେଇକି ସବୁ ହୋ ହାଲା ହେଇଗଲେ, ଏମିତି ମୁଁ ପଦାକୁ ପଳେଇଗଲି। ସେଥିପାଇଁ ମୁଁ ବି ବଞ୍ଚି ଯାଇଛି, କିଛି ମୋର ଅସୁବିଧା ହେଇନି। ସେ ଭାଲୁ ଚାବି ଭିତରେ ଥିଲେ ତ ନିଶ୍ଚିତ ଚାବି ଦେଇଥାନ୍ତା। ଦୋକାନ ଭିତରେ ଦୁଇଟି ଭାଲୁ ଛୁଆ, ମା ଦୁଇ ଜଣ ପଶିକି ରହିଲେ, କିଛି ସମୟ ପଶିକି ରହିଗଲେ, ତାପରେ ଯାଇକି ବାହାରିଲେ। ସେ ତା ପ୍ରଶାସନ ଅନୁରୋଧ ଯେ ସେ ଭାଲୁକୁ ଧରିକି ଜଙ୍ଗଲରେ ଛାଡ଼ି ଦିଅନ୍ତୁ। ତ ଦେଖୁଛନ୍, କାଲି ଯେନ୍ ଭାଲୁ ଆସିଥିଲା, ଲୋକମାନେ କେତେ ବିପଦରେ ଅଛନ୍, କେତେ ଭୟରେ ଅଛନ୍। ତ ମୁଇଁ ଆମର୍ ପ୍ରଶାସନକେ ଆଉ ବନ ବିଭାଗକେ ଅନୁରୋଧ କରବି କି ଯେତେ ଶୀଘ୍ର ହଉ ଆମର୍ ନୂଆପଡ଼ା ସହର ଲାଗି କିଛି ସୁରକ୍ଷା, ସୁବିଧା ସହଯୋଗ କରନ୍। କାରଣ କାଁ ଯେ ଯଦି କାହାରିକେ ବି ସେ ଆକ୍ରମଣ କରୁଛେ ବେଲେ ତାଙ୍କର ଜୀବନ ସାଙ୍ଗେ ଭୟଭୀତ ରହୁଛେ, ତାଙ୍କର ପରିବାର, ତାଙ୍କର ଫ୍ୟାମିଲି ସାଙ୍ଗେ ଏଇଟା ବହୁତ ଖତରନାକ ଜିନିଷ, ବହୁତ ଭୟର କଥା ହେ। ତ ଅନୁରୋଧ କରମି ସରକାରକେ କି ଆମର ଯେତେ ବି ହଉ, ଯେତେ ବି ସୁରକ୍ଷା ହଉ, ସେମାନେ ସହଯୋଗ କରନ୍। ଧନ୍ୟବାଦ।